ସଣ୍ଡେ, ତ ଆଜ୍ ସକାଲୁ ମୁଇଁ ଉଠିକିନା ପୁରା 8 ନିହା ବଜେ କହୁନ୍, ଆଜକା ଟିକେ ମୁଇଁ ଜଲ୍ଦି ସବୁ କାମ ସାରିଲି, ତ ଜଲ୍ଦି ମୁଇଁ ଗାଧେଇ ଗୁଧା ପକାଲି। ତ ମୁଇଁ ଏଖେନ୍ ବନାବି ଚାହା, ଚାହା ବନାବି ଏଖେନ୍। ତ ପିମା ଚାହା। ଆଜ୍ ମାନେ ହମର ଗାଁର ମାର୍କେଟ ଅଛେ, ବଜାର। ଦେଖ, ହମର ସାମନା ଥି ବସସି। ତ ଆପଣଙ୍କୁ ତ କେତେ ଥର ଦେଖେଇଛେଁ। ବଜାରକେ ବି ନିହା ଯାଏ ମୁଇଁ ଦିନେ ବି, ବାକି ହେସି କହୁନ୍। ଏଖେନ୍ ମୁଇଁ ବନାବି ଚାହା, ତ ଚାହା ପିଇ ସାରିକି କଥା। ହମର ମାର୍କେଟ ନୁ ସାମାନ ପଲେଇ ଆସଲାନ, ତ ମୁଇଁ ରଖେ ନିହା, ମଢ଼ା ହେଇଛେ ଏଠାନେ। ଏଖେନ୍ ସବୁ ସଜେଇ ଲାଗବା, ଫିର୍ ଧୁଆ ଧୁଇ କରିକିନା ରଖି ଲାଗବା ସବଜି ଗୁଡ଼ାକେ। ତ ମୁଇଁ ପହଲେ କିନି ଏଖେନ୍ ଭାତ ବସେଇ ଦେବି ଟିକେ। କାଏଁ କର୍ମା, ମୋର୍ ଭିଡିଓ କିନି କେହି ନି ବନେଇ ଦେନ୍, ମୁଇଁ ଏକଲା ଏକଲା ବନଉସି। ଆର୍ ଦେଖୁନ୍ ମାଛ୍, ତ ମୁଇଁ ଏଖେନ୍ ମାଛ୍ ଭାଜି ଦେବି ପହଲେ, ଭାତକେ ବସେଇ ଦେବି ଆର୍ ମାଛ୍ ଭାଜି ଦେବି। ମାଛ୍ ଭଜା କରବି ଏଖେନ୍, ଆଉ ଭାତ ବସାବି। ହମର ପ୍ରିନ୍ସି ଖାଉଛେ ଇନେ ବସିକିରି ଏକଲା। ନା ବେଟା। ଆଜ୍ କହ ବେଟା, ଆଜ୍ କହ, ଆଜ୍ କହ, ଆଜ୍ କହ, ସୁନା ହେଇଯିବୁ। ଏଖେନ୍ ମକା ଖାଇମା, ମକା ଛଡ଼ା ମାନେ। ବଦମାସ ନାହେଲେ। ହମର ପ୍ରିନ୍ସିକେ ଦେଖୁନ୍ ଯେ କେନ୍ତା ଖାଉଛେ, କେନ୍ତି ଅଛେ ହମର ପ୍ରିନ୍ସି ବେଟା? ଆ ଦେ, ହମର ପ୍ରିନ୍ସି କେନ୍ତା ଖାଉଛେ ଦେଖଲେ। ହଁ। ଟିଭି ଦେଖିକରି ଖାଇବୁ? ହମର ପ୍ରିନ୍ସି ସୁନା ଦେଖାଉଛନ୍, ମୋର୍ ଧନ ସୁନା। ନା ବେଟା। ମୁଇଁ ଖାଉଛେ କହିଦେ କା, ଛୁଆମାନେ ବି ଖାଇବେ। ସବୁ ଛୁଆମାନେ ଭଲସେ ଖାଇବ କହିଦେ କା। ଆଜି ମୋର୍ ମମି ମତେ ନି ଖୁଏଇଦେଲି କହିଦେ। ମୁଇଁ ଧୀରେ ଧୀରେ ବଡ଼ ହଉଛେଁ ତ କହିଦେ। ମିଠି ଦେବି, ଧୀରେ ଧୀରେ ନି ବଡ଼ ହଉଛେଁ। ସୁନା ହେବୁ ନା, ଖାଇଦେଲେ ଏକଲା, ଗୁଡ୍ ଗାର୍ଲ ହେବୁ। ତ ମାର୍କେଟ ନୁ ହମର ସବଜି ଆସଲେ କିନି ଟିକେ ଧୁଇସି, କାଏଁ ଟିକେ ବହୁତ ମଇଲା ମଇଲି ଲାଗିଥିସି। ଆଉ ଆରେ ଏନ୍ତା ବୁଢ଼ା ବୁଢ଼ୀ ଜହ୍ନିରା ହମର ଘରେ ଆନି ପକାସନ୍, କାଏଁ କରବି? ବାଛି ବୁଛା କିଛି ନି ଜାନନ୍। ବୁଢ଼ା ପଚା ସଢ଼ା ଯେନ୍ ମିଲବା, ଆନଲେ ତ ଗଲା, ହମର କାମ ଖତମ। ଇଟା ପୁରା ବୁଢ଼ା ଜହ୍ନି, ଯେ ଦେଖଲେ ବି କହିପାରବା ଛୁଆ ଗୁଟେ। ମୁଇଁ ତ ଯାଇ ନି ପାରେ ନା, ମୋର୍ କାମ ବହୁତ ଘରେ, ତ ଏନ୍ତା ମତେ ଫିର୍ ମତେ କରି ଲାଗ୍ସି ଏଡଜଷ୍ଟ। ଠିକ୍ ବି ଏଟା, କାଏଁ କରବି? ବଜେଇ ଦେସି ସମସ୍ତେ। ମୁଇଁ ଭାଜୁଛେଁ ଏଇଟା ମାଛ୍। ଆଉ ଏଖେନ୍ କିନି ମୋର୍ ବହୁତ ସାରା କାମ୍ ଅଛେ ନ କହୁନ୍। ମୁଇଁ ଯେ ଏଖେନ୍ 9:30 ହେଇଗଲାନ, ଜଲଖିଆ ବି ନିହା ଖାଏଁ, ଭୋକ୍ ତ ଲାଗୁଛେ, କିନ୍ତୁ ଭାବଲି କି ପହଲେ ଏଇଟା ଭାଜି ଦେସି, ଆଉ ପଛେ ତରକାରୀ କରବାର୍ ଥି ସୁବିଧା ହେବା କହିକିନା ମୁଇଁ ଇଏ କରିଦେଲି। ପୁଡ଼ି ଯିବି, ମାଛ୍ ପୁଡ଼ିଗଲା। ଗୁଟେ ସାଇଡ୍‌ରେ ମାଛ୍ ପୁଡ଼ିଗଲାନ ଆମର ପ୍ରିନ୍ସି ବଦମାସ ଲାଗି। ଆରେ, ତାକେ ବୁହିକିରି ଖାଲି କାମ। କାଇଁ ବାପୁ ସବୁବେଳେ? ଯା ଭାଗ, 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 ଯା ଭାଗ, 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 ଦୌଡ଼। ମାଛ୍ ପୁଡ଼ି ଯାଉଛେ ରେ ବଦମାସ ଲାଗି। ଚଲବା, ବେଶୀ ନି ପୁଡ଼ି।